Hello guys, welcome back to my YouTube channel. ତ ଗାଇସ୍, ତ ଇଟା ତ ଦେଖି ପାରୁଥିବ ଇନର୍ ସିମ୍ ଭାଇ, ପହଲା କେନ୍ତା ଥିଲା, ଜହ 15 ମାସେ ଖଣ୍ଡେ ହଉଥିବା। ଆର୍ ଇନ ଭିଡ଼ିଓ ବନଉଥିନି ଗାଇସ୍, ଜାନଲ କି ନି? ଆର୍ ଇନର୍ ସିମ୍ଟା ଇନ ଦେଖି ପାରୁଥିବ କେନ୍ତା ଥିଲା ଭାଇ, ଇନ ପୁରା ଛେଲ୍ ଛୁଲା ଇନ ବାନ୍ଧୁଥିଲି। ଆର୍ ଏତେ ସଫା ବି ନାଇଁ ଥାଏ, ଜାନଲ କି ନି ଗାଇସ୍? ଲେକିନ୍ ବର୍ତ୍ତମାନ ଆସେନ୍ ବଦଲିଲାନ, ଜାନଲ କି ନି? ପୁରା ସବୁଆଡ଼େ ହରା ଭରା ହେଇଗଲାନ ଗାଇସ୍, ଜାନଲ କି ନି? ତ ଦେଖି ପାରୁଥିବ ଇଟା ତାକର୍ ଓନର୍ ଦେଖ ଇଟା। ଆର୍ ସବୁ ଦେଖ ନା କେତେ ପନିପରିବା ଯୋଗେଇ ଦେଇଛନ୍ ଗାଇସ୍, ଦେଖ। ଇଆଡ଼େ ଦେଖ କେନ୍ତା ଇଟା ଘୁରି ଘୁରା ଗୁନା ଗାଇସ୍। ପୁରା ଦେଖ କେତେ ପନିପରିବା ଜଗା ହେଇଛେ, ଦେଖ କାଁ କାଁ ଗଛ୍ ମୁଇଁ ବି ନାଇଁ ଜାନି ଇଟା। ପୁରା ଚାରିଆଡ଼େ ଘୁରି ଦେଇଛନ୍ ଦେଖ ଗାଇସ୍। ଇଆଡ଼େ ଦେଖ କେନ୍ତା କାଁ କାଁ ଗଛ୍ ମାନେ ଇଟା ଦେଖ, ସୁର୍ଷେ ଗଛ୍ ବୋଲେ ଶାଗ୍ ଗଛ୍, ଖାଇବାର୍ ଗଛ୍ ମାନେ ସବୁ ଗାଇସ୍ ଇଟା, ଜାନଲ କି ନି? ତ କେନ୍ତା ସଜ ବଜ କରିକି ଦେଖ, ପୁରା ଟିପ୍ ଟପ୍ ହେଇଯାଇଛି ଦେଖୁଛ ତ ଗାଇସ୍। ଆରୁ ଥିଲା କେତେ ଦିନ ପରେ ଭାଇ ଇନ କେନ୍ତା ତ ଦିଶୁଥିଲା ଜାନିଥିବ। ଇଆଡ଼େ ବି ଦେଖ ଇଟା। ଦେଖ ଧାନ୍ ଡୁଲି ଡୁଲା ସବୁ ଇଆଡ଼େ ଦେଖ ହରା ଭରା ହେଇଗଲା ଗାଇସ୍। ଦେଖ ସବୁ ଆଡ଼େ ଯୋଗେଇ ନେଲେ ଗାଇସ୍। ଦେଖ ଇଆଡ଼େ ଦେଖ, ଇଟା ମୁନଗା ଗଛ୍ ଦେଖ ଇଟା। ଉପରେ ଇଟା ଖର୍ଚି ଦିଆ ହେଇଛେ ଗାଇସ୍। ଇଟା ଯେନ୍ତା କି ଖର୍ଚି ଦିଆ ହେଇଛେ ଭାଇ, ହେଟା ପରେ ହେବା ଦେଖମାର। କେନ୍ତା ହେସି ଦେଖମା, ଦେଖାମି ତମକୁ। ଦେଖ ଇଟା। ଇଟା ବି ଦେଖ, ଇଆଡ଼େ ଶାଗ୍ ସୁଗି ଜଗି କେନ୍ତା ବଦଲି ଗଲା ଦେଖ। ତ ମାସେ ଆଗରୁ କେନ୍ତା ଥିଲା ତ ଦେଖିଛ ଗାଇସ୍, ଆର୍ ଆଜି ଦେଖ ପୁରା ବଦଲି ଗଲା। ପୁରା ହରା ଭରା ହେଇଗଲା ଗାଇସ୍, ସବୁଆଡ଼େ ଦେଖୁଛ ତ। ତ ଭଲ୍ ଲାଗୁଛେ ଆଜନି ଗାଇସ୍, ଜାନଲ କି ନି? ପୁରା ହରା ଭରା ହେଇଗଲା ନା, ତ ବହୁତ ଭଲ୍ ଲାଗୁଛେ। ଇଆଡ଼େ ବୁଲି ଗଲେ ବି ବହୁତ ଭଲ୍ ଲାଗ୍ସି ଗାଇସ୍, ଜାନଲ କି ନି? ତ ଦେଖି ପାରୁଥିବ ଗାଇସ୍, କେନ୍ତା ହେଲା ନଜାରା ଆଜି। ଇଆଡ଼େ ଦେଖ ଆମର୍ ପଡ଼ା ଅଛି, ଆମର୍ ଘର୍ ମାନେ ଇଆଡ଼େ ଅଛି, ଦେଖୁଛ ତ ଗାଇସ୍। ଆଉ କାଣା ଦେଖବା, ଇଟା ହେଲେ ବି ଆର୍ କେନ୍ତା ଭଲ୍ ଦିଶବା ଯେ ଭିଡ଼ିଓ ବନାମି ହେଲା। ଆରେ ମୁନଗା ଗଛଟା ଦେଖାମି, ଦେଖବ। ଏଟା ଖର୍ସି ଦିଆ ହେଇଛେ ଗାଇସ୍, ଜାନିଛ ନା ଜାନିଛି? ଇଟା ଗଛ୍ କେନ୍ତା ହେବା ଯେ ଦେଖମା ହେଲା, କେତେ ଜଗା ହେଇଛେ ଦେଖ। ଛୋଟରୁ ବଡ଼ ଜଗେଇଛନ୍ ଗାଇସ୍, ଦେଖୁଛ ତ? Welcome guys, ମିଲମା ଏନଦର ଭିଡ଼ିଓରେ।